କୋଶଲି ଟାଇମ୍ସର ଇ ସ୍ୱତନ୍ତ୍ର ଉପସ୍ଥାପନାକେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଆମର୍ ବଲାଙ୍ଗୀର ଜିଲ୍ଲା ଆଗରପୁର ବ୍ଲକର ହରଭଙ୍ଗା ଗାଁରେ ମହାସମାରୋହରେ ପାଳିତ ହେଉଥିବାର କଲାସୀ ଯାତ୍ରା ଉପଲକ୍ଷେ ଇନ ଗୁଟେ ସାଂସ୍କୃତିକ ମହାସମାଗମ ଚାଲିଛେ। ଆଉ ଇତାର ଉପଲକ୍ଷେ ଯେନ୍ କୀର୍ତ୍ତନ ଧାରାରେ ସାମିଲ ହେଇଛନ୍ ଆମର ସାଙ୍ଗେ ପଶ୍ଚିମ ଓଡ଼ିଶାର ସ୍ୱନାମଧନ୍ୟ ବାହକ ବିଶ୍ୱାମିତ୍ର ପାଣ୍ଡେ ଆଜ୍ଞା, ତାକର୍ନୁ ଆମେ ଦୁଇ ପଦ ଶୁନମା। ହରଭଙ୍ଗାକେ ବୋଧେ ଆପଣ 5 ନମ୍ବର ବର୍ଷ ଲାଗି ଆଇଛନ୍, ତ ହରଭଙ୍ଗା କଲାସୀ ଯାତ୍ରା ଉପରେ ଆପଣ ଦୁଇ ପଦ କାଣା କହେବେ? बोलो वृंदावन बिहारी लाल की जय। ସର୍ବପ୍ରଥମେ ଇ ହରଭଙ୍ଗାର ମାଟି ମାତା, ଇ କଲାକାର ମାଟିକେ ମୁଇଁ ପହଲା ପ୍ରଣାମ କରୁଛେଁ। କାଁ କରି ଇ ହରଭଙ୍ଗାରେ ଯେତ୍କି ବି ଆମର୍ ବୃଦ୍ଧା ଲୋକ, ଆମର୍ ବାପା ବୟସିଆ ଲୋକମାନେ ଅଛନ୍, ମତେ ନିଜର ହରଭଙ୍ଗାରେ ତୁଇ ପୁଅ ଆଏ ବୋଲି ନିଜେ କହେସନ୍। ଆରୁ ଯେତେ ବର୍ଷ ମତେ ଆସ୍ଲା ଦିନୁ, ତାକର୍ ଇନୁ ଫାର୍ଷ୍ଟ ଏଣ୍ଟ୍ରି କଲା ଦିନୁ ମୁଇଁ ଲାଗି ଲାଗି ଗାଁକେ 5 ବରଷ ଯାକ ମୁଇଁ ଆସ୍ଲିନ। ଆର୍ ଇ ଗାଁର ସମସ୍ତେ ବାପା ନ, ମା ନ, ଭଉଣୀ ମାନେ ମତେ ସମସ୍ତେ ଜାନଲେନ ଆର୍ ବହୁତ ଆଦର ସତ୍କାର କରସନ୍। ଆରୁ ଲାଷ୍ଟକେ କେତେବେଲେ ଫୋନ ଫାନ କଲେ ତାକର୍ ସାଙ୍ଗେ ବସିଥିଲା ଲୋକମାନେ ବି କହେସନ୍, "ବାବୁ, ତୁଇ ଯେନ୍ତା ହଉ ଆସୁ" ବୋଲି। ସେଥିର୍ ଲାଗି ମୋର୍ ମନଟା, ମୋର୍ ପେଟଟା ପୁରି ଯାସି ହରଭଙ୍ଗା ଗାଁକେ ଆବାର୍ ଲାଗି। ଆରୁ ଯେବେ ହେଲେ ବି ହରଭଙ୍ଗାରେ ଏତେ ମନ ପସନ୍ଦ ଲାଗ୍ସି, ଏତେ ପ୍ରୋଗ୍ରାମ କରବାକେ ବହୁତ ବଢିଆ ଲାଗ୍ସି। ହରଭଙ୍ଗା ମାଏଟ୍‌କେ ମୁଇଁ ଭୁଲି ନା ପାରେ। କଣ୍ଟିନ୍ୟୁ ମତେ ସେ ମା କଲାସୀ ଦେବୀ, ଯାହାର ଲାଗି ମୁଇଁ ଆସି ପାରୁଛେଁ। ରଥଯାତ୍ରା ବି ହେଇଥିଲା, ସେମାନେ ରଥଯାତ୍ରା ଜଗନ୍ନାଥ ପ୍ରଭୁଙ୍କର କୃପାରୁ ବି ଆସିଥିଲି। ଆର୍ ବହୁତ ସୁରୁଖୁରୁରେ ହରଭଙ୍ଗାର ସମସ୍ତ କମିଟିର ବି ସଦସ୍ୟ ମାନେ ଆମେ ମାନେ ପହଞ୍ଚି ଗଲେ ନିଜର ପୋଷ ସତ୍କାର ଦେଖସନ୍, ବହୁତ ଆନନ୍ଦ ଲାଗ୍ସି, ବହୁତ ଖୁସି ଲାଗ୍ସି। ଏନ୍ତେ ଇ ଜଗନ୍ନାଥ ସ୍ୱାମୀ ଇନୁ କୃପା କରନ୍, ରଥଯାତ୍ରାକେ ବି ମା କଲାସୀ ଦେବୀଙ୍କର ବି କୃପା ରହୁ, ଏନ୍ତେ ଇ ଭାଇଚାରା ରହୁ, ଆର୍ ଆମର୍ କୀର୍ତ୍ତନଟା ଚଲୁଥାଉ। ସାରା ବିଶ୍ୱ ଜଗତରେ ବି ଆମର୍ କୀର୍ତ୍ତନରେ ଯେତ୍କି ଲୋକ୍ ବି ଆମର୍ ପରିବାରରେ ସାମିଲ ଅଛନ୍, ସଭେ ସମସ୍ତେ ଭଗବାନ ନାମକେ ଆମେ ଧ୍ୟାଉଁ, ମହାପ୍ରଭୁ ଆମକୁ ନିଶ୍ଚୟ ପାର କରବେ। ବହୁତ ବହୁତ ଧନ୍ୟବାଦ। ଇ ଯେନ୍ ଆପଣ ଗୁଟେ ବାଦ୍ୟରେ ଗୁଟେ ଅଲଗା କ୍ଲାସ ସୃଷ୍ଟି କରିଛନ୍, ଚଟନି ବାଦ୍ୟ ହେଲା କି ବିଭିନ୍ନ ପ୍ରକାର ତାଳ ଲୟ ଦେଇକରି ଆପଣ ପଶ୍ଚିମ ଓଡ଼ିଶାରେ ଗୁଟେ ସ୍ୱତନ୍ତ୍ର ସ୍ଥାନ ସୃଷ୍ଟି କରିଛନ୍ ପାଣ୍ଡେ ଆଜ୍ଞା। ତ ଇଟାକେ ନେଇକରି ଆପଣ କାଣା ସ୍ୱପ୍ନ ଦେଖସନ୍, ମାନେ ଆମର ବାହକ ମାନକୁ ନେଇକରି, କୀର୍ତ୍ତନକେ ନେଇକରି ଆପଣ କାଣା ସ୍ୱପ୍ନ ଦେଖସନ୍? କହବାର୍‌କେ ଗଲେ ତ ଇଟା ବହୁତ ଟାଇମ ଲାଗବା ଆମକୁ, ଗୁଟେ ଗୁଟେ ସର୍ଟରେ କଥା ରହୁଛେଁ। ମୁଇଁ ଛୋଟ ଦିନୁ ଗୁଟେ ଭାବିଥିଲି ଯେ ଆମର୍ ଗାଁରେ ଯେତେବେଲେ କୀର୍ତ୍ତନ କରୁଥିଲେ, ମୋର୍ ବାପା ନିଜେ ବଜଉଥିଲେ, ଆରୁ ଆମର୍ ଗାଁ ପାଖରେ ବି ବାୟକଟେ ଆଉଥିଲେ, ମୋର୍ କାକା ବି ଆଏ, ମୋର୍ ଗୁରୁ ଆଏ, ସପଲା ଗୁରୁ ବଲସନ୍, ସେମାନେ ବି ଆସୁଥିଲେ। ଯେତେବେଲକେ ମୋର୍ ମନଟାକେ ପଢି ଯେତେବେଲେ ଯାଉଥାଏ, ମହାପ୍ରଭୁର ଜାଗାକେ ଟାନି ନେଇ, ମତେ ଖୋଲ ବଜାବାର୍‌କେ ବହୁତ ଇଚ୍ଛା ଲାଗେ। ଆର୍ ମୁଇଁ ସବୁବେଲେ କେନ୍ତେ ବଜେଇ ପାରମି ବୋଲି ମୋର୍ ବହୁତ ଆଶାଟେ ଥାଏ। ଯେତେବେଲେ ନାମ କୀର୍ତ୍ତନ ହୁଏ, ମୁଇଁ ପଢୁଥିଲେ ବି ପଢା ସାରି କରି ମୁଇଁ ସେ ଜାଗାକେ ପଲେଇ ଆସେ। ମୋର୍ କାକା ମାନକୁ ମୁଇଁ ବହୁତ ଡରୁଥିଲି ଆକ୍ଚୁଆଲି। କାକା ମାନେ ପଢାପୁଢିକେ ମତେ ଟିକେ ବହୁତ ଆଙ୍କି ଦଉଥିଲେ। ହେଲେ ବି ଭଗବାନଙ୍କର ଉପରେ ମତେ ଏନ୍ତା ମନ ଘିଚେ ଯେ ମୁଇଁ ଟ୍ୟୁସନ ନୁ ଆସଲେ କି କାକା ମାନକୁ ଦେଖି ନେଇ କରି, ଇଟା ଜୀବନର ସତ୍ କଥା କହୁଛେ। ମୋର୍ ତିନିଟା କାକା ଅଛନ୍ ଆର୍ ମୋର୍ ବାପା ମୋର୍ ଚାରିଟା ଭାଇ ଅଛନ୍। ମୋର୍ କାକା ମାନକୁ ଜୀବନରେ ମୁଇଁ ବହୁତ ଡରସି। ଲେକିନ୍ ବାପା ମତେ ବଜାବା ବୋଲି ବହୁତ ପ୍ରେମ କରସନ୍। ବୋଇଲେ କେତେବେଲେ ଗାଁରେ ଆଖଡ଼ା କଲେ ବି ମୁଇଁ ଦୌଡ଼ି ତେଲ୍ ପଲେଇ ଯାଏ ପଢା ସାରି କରି। ସୁଇ ଯା ବଲସେ ଆର୍ କୀର୍ତ୍ତନ ଦେଖି ପଲେଇ ଯାଏ। ସେଟା ମାନେ ଶୁନେ। ଆର୍ ବି ବହୁତ ଜିନିଷ ଅଛେ, କେବେ ଫ୍ରି ଟାଇମର ଇଣ୍ଟରଭ୍ୟୁଟେ ହେଲେ ଆପଣ ମାନକୁ କହେମି ଯେ ମୋର୍ ଗୁରୁ ମାନେ ବି ଅଛନ୍, ଇହାଦେ କେତେବେଲେ ଆମର୍ ଫର୍ସାପାଲିର ଉତ୍ତର ଗୁରୁଜୀ ହଉଛନ୍, ଆମର୍ ଆଉ ତବଲାରେ ଆମର୍ ପ୍ରଦୀପ ଗୁରୁଜୀ ତାଲସିଗଡ଼ାର ବି ବହୁତ ମତେ କେତେ ଜିନିଷ ମାନେ ଶିଖଉଛନ୍। ଆରୁ ଫାର୍ଷ୍ଟ ଯେତେବେଲେ କରୁଥିସି ଆମର୍ ମୋର୍ ଗୁରୁ ହରିଶଙ୍କର ବେହେରା, ଆମେ ସମ୍ବଲପୁରକେ ସାଇକେଲ ମାଡ଼ି ମାଡ଼ି କେତେବେଲେ ବସ୍ ଥି ଏନ୍ତା ସୁବିଧା ଅସୁବିଧାରେ ବି ତାକର୍ ନିକେ ଯାଇକରି ହସ୍ତ ସାଧନ ମାନେ ତାକର୍ ନ ମୁଇଁ କରୁଥିଲି। ବାକି ସେ ଜିନିଷ ମାନେ ବହୁତ ଜିନିଷ ଅଛେ, କେନୁ ଷ୍ଟାର୍ଟ କରମି, କେନୁ ଆରମ୍ଭ କରମି କହି ନା ପାରେ। କେବେ ଫ୍ରି ଟାଇମରେ କେବେ ଗୁଟେ ବସଲେ ଆମର ଯେନ୍ ପୁତୁରା ଅଛେ ଚନ୍ଦନ, ଆମର ଜୀବନ ଭିତରେ ବହୁତ ଷ୍ଟୋରି ମାନେ ଅଛେ କୀର୍ତ୍ତନ ଉପରେ। ଭଗବାନଙ୍କର କୃପାରେ ଲେନ ଦେନ ହେଇକରି ତାଙ୍କର ଦେନ ଏ ବୋଲି ଭାବିଛୁ, ଚାଲିଛୁ। ଆରୁ ସମସ୍ତଙ୍କ କୀର୍ତ୍ତନ ଜଗତକେ ମୋର୍ ବଡ ଭାଇ, ମୋର୍ ଯେନ୍ ମୋର୍ ସଦୃଶ ଅଛନ୍, ଗୁରୁ ସଦୃଶ ମୁଇଁ ମାନସି, ସମକୁ ବହୁତ ମାନସି। ଆଉ କେବେ ଇ ଷ୍ଟୋରି ମାନେ ମୁଇଁ କହେମି କେତେବେଲେ ଫ୍ରି ଇଣ୍ଟରଭ୍ୟୁରେ କେବେ ଯଦି ହୁଏ, ସେଦିନ ମୁଇଁ କହେମି, ଆମେ କେନ୍ତେ କାଣା କରିଥିଲୁ, କେନ୍ତେ ଆମେ ଶିଖବାର୍ କେ ଚାହିଁଥିଲୁ। ଆମେ ତ କୀର୍ତ୍ତନ ମୋର୍ ପିରିୟଡ ବି ଆସଲାନ, ମତେ ଯିବାର୍ କେ ପଡବା। ଆପଣ ମାନେ ମତେ ଡାକିଥିବାରୁ ମୁଇଁ ବହୁତ ବହୁତ ଧନ୍ୟବାଦ। ଆର୍ ଏ ମାଟି ମାତାକେ ବି ମୋର ପ୍ରଣାମ। ଧନ୍ୟବାଦ। ମା ସରସ୍ୱତୀର ସନ୍ତାନ ଆଉ ସଚ୍ଚିଦାନନ୍ଦ ସ୍ୱରୂପ ଶାଶ୍ୱତ ନଶ୍ୱର ଭଗବାନଙ୍କର ଆଶୀର୍ବାଦ, ଚିର କରୁଣା ଆପଣଙ୍କର ଉପରେ ଜାରି ରହୁ। ଆପଣ ଏ କଳାକେ ନେଇକରି ଆମର ପଶ୍ଚିମ ଓଡ଼ିଶାକେ, ଓଡ଼ିଶାକେ, ଭାରତ ଦେଶକେ, ବିଦେଶରେ ବି ନେଇକରି ମାନେ ପରିଚିତ କରୁନ୍ ବୋଲି ଆମେ ଚାହିଁମୁ ଆଉ ଭଗବାନଙ୍କର ଠାରେ ପ୍ରାର୍ଥନା କରମୁ। ବହୁତ ବହୁତ ଧନ୍ୟବାଦ, ନମସ୍କାର। ଆଉ ଗୁଟେ ବି ଆମର ମୁମ୍ବାଇରେ ବି ଫୋନ ଆଇଛେ, ଆମର କୀର୍ତ୍ତନ ମାଧ୍ୟମ ଦେଖିକରି ମୁମ୍ବାଇରୁ ବି ଆମକୁ ଖବର ମାନେ ଆସୁଛେ, ଯେହେତୁ ଆପଣ ଇ ବାବଦରେ କହିଲେ, ଆମର ରଥଯାତ୍ରା ଲାଗି ସେମାନେ ବି ଆମକୁ ୟୁଟ୍ୟୁବ ମାଧ୍ୟମରେ କରିଛନ୍ ସୁଯୋଗଟେ। ବହୁତ ଦୂର ମୁମ୍ବାଇରୁ ଦେଇଥିବାରୁ ଆମର ୟୁଟ୍ୟୁବ ମାଧ୍ୟମରେ ଯେତ୍କି କୀର୍ତ୍ତନ ଦେଖି ପାରୁଛନ୍, ମତେ ବହୁତ ଖୁସି ଲାଗଲା। ବହୁତ ବହୁତ ଦେଶ ବିଦେଶ ଯେନ୍ ବୋଇଲେ ବି କହି ଦଉଛେ, ଆମର ଦେଶରେ ବି ଅନ୍ୟ ଷ୍ଟେଟ ମାନକୁ ବି ଫୋନ କରୁଛନ୍, ମତେ ବି ବହୁତ ଖୁସି ଲାଗୁଛେ। ଆମର ସବୁ ମହାପ୍ରଭୁ କୃପା ହେଲେ ସବୁ ଆଡ଼କେ ଯିମା। ଜୟ ରାଧେ। ନିଶ୍ଚିତ ଭାବେ ଆମେ ଆଉ ଥରେ ଚାହିଁମୁ କେବେ ଗୋଟେ ସମୟ ବାହାର କରିକରି ଆପଣ ସାଙ୍ଗେ ଗୋଟେ ଦିନ ସ୍ପେଣ୍ଡ କରିକରି ଆପଣଙ୍କର ଜୀବନର ସବୁ ଅନୁଭୂତିକେ, ସବୁ ଅଭିଜ୍ଞତାକେ, ଯଦି ଆପଣଙ୍କର ସାଙ୍ଗେ ଯାହା ଘଟିଛେ ସେ ସମୟ ଦିନ ସାରା ବିତର୍କ କରିକରି ଆମେ ଆଉ ଗୋଟେ ସ୍ୱତନ୍ତ୍ର କାର୍ଯ୍ୟକ୍ରମ ନେଇକରି ଆବାର୍‌କେ ଚେଷ୍ଟା କରମୁ। ବହୁତ ବହୁତ ଧନ୍ୟବାଦ ଆଜ୍ଞା, ଆପଣ ଆମର ସାଙ୍ଗେ ସମୟ ଦେଲେ। ନମସ୍କାର। ରାଧେ ରାଧେ।